Hi friends, welcome my YouTube channel. କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆଜି ଅଛେ ଗୁରୁବାର, ତ ସକାଲୁ ଜଲ୍ଦି ଉଠି ଯାଇଥିଲେ ସମସ୍ତେ, କାମ୍ କୁମା ସାରିକରି ମୋର୍ ମା ଗାଧେଇ କରି ଇଆଡ଼େ ତାପରେ ପୂଜା କରୁଥିଲେ। ମା କରୁଥିଲେ ପୂଜା, ଆଉ ମୋର୍ କାମ୍ ଥିଲା ରନ୍ଧା ଘରେ, କାଏଁ ସମସ୍ତଙ୍କର୍ ଲାଗି ଟିକେ ଚାହା ବନାବାର୍ ଥିଲା, ତ ମୁଇଁ ସମସ୍ତଙ୍କର୍ ଲାଗି ଚାହା ବନେଇଦେଲି, ଚାହା ବସେଇଦେଲି। ଆଉ ଗୁରସ୍ ଆଜି ଆସିନି ଥାଇ ଓମଫେଡ୍, ତ ଭାଇ ଯାଇନି ଥାଇ, ତ ସେଥିର୍ଲାଗି ମୁଇଁ କଲା ଚାହା ସମସ୍ତଙ୍କର୍ ଲାଗି ବନେଇଦେଲି। ତାରପରେ ଏଟା ଗୁଟେ ଟ୍ରେନ୍‌ର ଆବାଜ ଗୁଟେ ଇଟା। ତାରପରେ ନାସ୍ତା ତ କିଛି ନି ବନେଇ, ରାତି ରୁଟି ବନେଇ ଦେଇଥିଲି, ତ ରୁଟି ଥିଲା। ତ ମୁଁ ଟିକେ ଚଟନି ବାଟିଥିଲି, ଟମାଟର, କଞ୍ଚା ମିର୍ଚା, ଧନିଆ ପତର ଦେଇକି ଚଟନି ବାଟିଲି। ମୁଇଁ ଚଟନି ଆଉ ରୁଟି ଖାଇମି କହିଲି, ଆଉ ମୋର୍ ବହେନ କହିଲା ମୁଇଁ ମୁଢ଼ି ଖାଇବି। ତ ଦୁଇ ଜଣ ତ ଆମର୍ ନିଜର୍ ଲାଗି ନାସ୍ତା ବହରାଲୁ। ମୁଇଁ ଚଟନି ଆଉ ରୁଟି ମୋର୍ ଲାଗି ବହରାଲି, ସେ ତାର୍ ଲାଗି ମୁଢ଼ି ବହରାଲା। ତ ଆମେ ଦୁଇ ବହେନ୍ ମିଶିକରି ଏଇଟା ନାସ୍ତା କରମୁ, ତାରପରେ ରାନ୍ଧି ବସବାର ଅଛେ। ଭାତ୍ ଇଆଡ଼େ ହଉଥିବା, ଆମେ ଦୁଇ ଜଣ ନାସ୍ତା କରମୁ। ଆମେ ଦୁଇ ବହେନ୍ ମିଶିକରି ଏଇଟା ନାସ୍ତା କଲୁ। ନାସ୍ତା କରି ସାରିଲା ପରେ ମତେ ବାଛବାର ଅଛେ ଶାଗ୍। ଆଜି ଶାଗ୍ ହିଁ ଆନିଥିଲା ଭାଇ, ତ ଶାଗ୍ ବାଛି ଦେଇଥିଲି ବସିକରି। ତାରପରେ ଏଇଟା କାଣା କହେସନ୍, ଗୁଆଁର୍ ସେମି ଆଉ ଆଲୁ ଭଜା କରବାର ଅଛେ। ଆଉ ଶାଗ୍ ଆଜି କିଛି ବନେଇନି, ଗୁରୁବାର ଅଛେ, ସାଦା ସାଦା ସବୁ ବନବା, କାଏଁଯେ କି କିହେ ନନଭେଜ୍ ଖାଆନ୍ ନାଇଁ, ହେଥିର୍ ଲାଗି। ତ ଇଆଡ଼େ ମୋର୍ ବହେନ୍ ଭଜା ବସେଇ ଦେଇଥିଲା। ଆଉ ଭଜା ଲାଗି ଏଇଟା ପିଆଜ ଫିଆଜ ସବୁ କାଟିକିନା ଆମେ ରେଡ଼ି କରିଦେଇଥିଲୁ। ତାରପରେ ଭଜା ହେଲା ପରେ ମୁଇଁ ଶାଗ୍ ଲାଗି ଟିକେ ରେଡ଼ି କଲି, ପିଆଜ ଲେସୁନ୍ କରିକିନା। ଆମେ ଦୁଇ ବହେନ୍ କଥା ଲାଗିଲା କରି ରନ୍ଧା ବଢ଼ା କରିଦେଲୁ, କାଏଁଯେ ମା ଆଜି କହିଲେ କି ମୁଇଁ ରାନ୍ଧେ ନାଇଁ, ତମେ ଦୁଇ ଜଣ ମିଶିକରି ହିଁ ରାନ୍ଧ। ତାରପରେ ଇଆଡ଼େ ତ ଗୁଟେ ସାଇଡ଼୍‌ରେ ଭଜା ବସେଇ ଦେଇଥିଲା ମୋର୍ ବହେନ୍, ଆଉ ଇଆଡ଼େ ମୁଇଁ ବସାବି ଶାଗ୍। ଏଖେନ୍ ଖରା ମାସେ କାଣା ଭଲ୍ ଲାଗ୍‌ବା? ଶାଗ୍ ଟିକେ, ଭଜା ଟିକେ ହିଁ ଭଲ୍ ଲାଗ୍‌ବା, କିଛି ତୁନ୍ ଶାଗ୍ ତ ଆଜକା କିଛି ଭଲ୍ ଲାଗ୍‌ବାର୍ ନି। ତ ଇଆଡ଼େ ମୁଇଁ ବସେଇଦେଲି ଶାଗ୍। ଶାଗ୍ ଲାଗି କାଟିଥିଲି ମୁଇଁ ପିଆଜ, ଲେସୁନ୍ ଆଉ ଟିକେ ଇଟା କାଣା କି ବରି ଭାଜି ଦେଇଥିଲି। ଶାଗେ ଟିକେ ବରି ପକାଲେ ଭଲ୍ ଲାଗ୍‌ସି କହିକରି ମୁଇଁ ବରି ଭାଜିଥିଲି। ପହେଲା ଟିକେ ବରି ଭାଜିଦେଲି, ତାରପରେ ଶାଗେ ପିଆଜ, ଲେସୁନ୍, ସୁର୍ଷୋ ମିର୍ଚା ଦେଇକରି ତାହାକେ ରେଡ଼ି କରଲି, ଭାଜିଲି। ତୁମେମାନେ କେନ୍ତା ରାନ୍ଧସ ଯେ କିଏ ଜାନିଛେ, ମୁଇଁ ତ ଏକା ଏନ୍ତା ହିଁ ରାନ୍ଧସି। ଆଉ ଗରମ୍ ଲାଗି ବି ଭଲ୍ ଲାଗ୍‌ବାର୍ ନି, ଗରମ୍ ଲାଗି ତ ପୁରା ମତେ ବେଶୀ କେଚକେଚା ଲାଗି ଯାଉଛେ। ତ ଇଆଡ଼େ ଭଜା ବସା ହେଇଥିଲା ଗୁଟେ ଆଡ଼େ, ଆଉ ଗୁଟେ ଆଡ଼େ ଶାଗ୍। ତ ନୁନ୍ ଟିକେ ଦେଇକରି ତାକେ ଭଜାକେ ମୁଇଁ ଢାପିଦେଲି। ତାରପରେ ଇଆଡ଼େ ଶାଗ୍ ବସା ହେଇଛେ। ଶାଗ୍‌ରେ ଟିକେ ନୁନ୍ ଦେଲି, କାଏଁଯେ କି ମୁଇଁ ପହେଲାରୁ ଦେଇଦେଲେ ମତେ ଜନା ନାଇଁ ପଡ଼େ, ଜହ ବି ନୁନ୍ ହେଇଯାଏସି, ହେଥିର୍ ଲାଗି ମୁଇଁ ପଛେ ହିଁ ଟିକେ ଶାଗେ ନୁନ୍ ଦେସି। ତ ଶାଗ୍ କାହା କାହାକେ ଭଲ୍ ଲାଗ୍‌ସି, ମତେ ତ ଇ ଶାଗ୍ ବହୁତ୍ ଭଲ୍ ଲାଗ୍‌ସି। ତ ଟିକେ ବରି ଭାଜି ଦେଇଥିଲି, ବରି ବି ଟିକେ ସେଥି ଟିକେ ପକେଇ ଦେଇଥିଲି। ଆଉ ଶାଗ୍‌ରେ ପାଏନ୍ ବି ଥିଲା, ମୁଇଁ ଦେଖିନି କି ବହୁତ୍ ପାଏନ୍ ହେଇଗଲା ଆଜି ଶାଗ୍‌ରେ। ମାନେ ପାଏନ୍ ଦେଇନି ମୁଇଁ, ରଖିଥିଲି, ଫିର୍ ବି ହେଲେ ଶାଗେ ପାଏନ୍ ହେଇଗଲା। ତ ଭଜାରେ ଇଆଡ଼େ ଟିକେ ଧନିଆ ପାଉଡର, ଜିରା ପାଉଡର, ହଲ୍‌ଦି ଦେଇକରି ତାକେ ଭଜାକେ ଫେର୍ ଟିକେ ଢାପିଦେଲି। ତ ଇଆଡ଼େ ଭଜା ବି ହେଇଗଲା ଆଉ ଶାଗ୍ ବି ହେଇଗଲା। ତ ଭିଡିଓଟା କାହା କାହାକେ ଭଲ୍ ଲାଗଲା ମତେ କହେବ। ଭଲ୍ ଲାଗିଥିଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିକିନା ଭିଡିଓକେ ଲାଇକ୍ କରବ। Thank you.